ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, ଆମେ ଆଜି ଯାଉଛୁଁ। ଆମର୍ ବହେନ୍ ଯେନ୍ଟା ଆଖି ଟୁକେଲ୍ ଆସିଥିଲା ଲୁହରାପାଲି, ତାକେ ଦିଆ ହେଇଛେ। ଆରୁ ସେ ଆସିଥିଲା ଜିଉଁତା କରି, ତ ଆମେ ତାକେ ଆଜି ନି ଦଉଛୁଁ ସଭେ ହେଇକରି, ଯେନ୍ଟା କି ମୁଇଁ ଭିଡିଓ ମାଧ୍ୟମରେ ଆପଣମାନକେ ସବୁ ଦେଖାବି। ବାଏ। ତ ଇନେ ଯାଉଛୁଁ ଆମେ ସଭେ, ଇନେ ମୋର୍ କାକି, ଆମେ ସଭେ ଇଟା ଗୁଟେ ଗାଡ଼ି କନୁ, ଆରେ ସମସ୍ତେ ଯାଉଛୁଁ। ଆଉ ଇନେ ଆମେ ଏବେ ପହଞ୍ଚି ସାରଲୁ ନା, ଯେନ୍ଟା କି ମୋର୍ କାକିର୍ ଝିଅକେ ଯେନେ ଦିଆହେଇଛେ, ତାକେ ଧରି କରି ଇନେ ଆସିଛୁଁ। କେଁଜେ ବଏଲେ ସେ ଜିନ୍ତା କରି ଯାଇଥିଲା, ତ ଇନେ ବନ୍ଧା ବୁନ୍ଧି କରୁଛନ୍। କେଁଜେ ବଏଲେ ବନ୍ଧୁକେ ସେ ଭଗବାନ୍ ସାଙ୍ଗେ ସମାନେ, ତ ଇନେ ଫୁଲ୍ ଚଉଲ୍ ଟିକି କରି ବନ୍ଧାପନା କରୁଛନ୍। ଏତେ ଆମେ ଏତ୍କି ଗୁରା ଲୋକ୍ ଆସିଛୁଁ। ଇଟା ମୋର୍ କାକି ମା ଏ, ଯେନ୍ଟା ବନ୍ଧା ହଉଛେ, ହେଟା ମୋର୍ ସାଇଡ୍‌କେ ବଡ଼୍ ମା ଅନ୍। ତ ଇନେ ସଭେ ଆସିଛନ୍, ଇନେ ସମସ୍ତଙ୍କେ ବନ୍ଧାପନା କରି କରି, ସମସ୍ତେ ଚଉଲ୍ ଚୁଲା ଟିକି କରି ଏବେ ଘରକେ ଯିବେ। ଝି ଜନମ୍ ତ ପର୍ ଘରକେ, ସେ ତ ଜିନ୍ତା କରି ଯାଇଥିଲା ମୋର୍ କାକି ଟୁକେଲ୍, ତ ଏଜ୍ ଇନେ ରହେସନ୍ ନା କିନି, ତ ଜିନ୍ତା କରି ଯିକରି 2-3 ମାସ୍ ଥିଲା, ତ ଇନେ ଆମେ ତାକେ ଆଜି ବଟାନୁ, ଆନିଦେନୁ। ତାର୍ ମାମୁଁ ଘରେ ଗୁଟେ ଗାଡ଼ି କରି କରି ଆସିଥିଲେ, ଆରୁ ଆମର୍ ଇଆଡ଼ୁ ଗୁଟେ ଗାଡ଼ି ମୋର୍ କାକା ଘରେ କରିଥିଲେ, ତ ଆମେ ସମସ୍ତେ ତାକେ ଆନିଦେନୁ, ସାମାନ୍ ପତର୍ କନୁ ଆରୁ ଶାଢ଼ୀ ପଟା ସବୁ ଇଏ କରି କରି ଆନିଦେନୁ। ତ ଇନେ ଆମେ ତାର୍ ଘରକେ ପସ୍ନୁ। ଆରୁ ହେତ୍କି ଦୂରୁ ଆସିଥିନୁ ଇଟା, ତ ଇନେ ସମସ୍ତେ ବସ୍ନୁ। ହ୍ୟାଲୋ ୟୁଟ୍ୟୁବ୍ ଫ୍ୟାମିଲି, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ତ ଇଟା ଆମେ ଆନିଦେନୁ ତାହାକେ। ମୋର୍ ନାଁ ହେଲା ଜୟନ୍ତୀ ମଲ୍ଲିକ ଆର୍ ମୋର୍ ଗାଁ ହେଲା କୁମନା। ଆଉ ଇଟା ମୋର୍ ବହେନ୍‌କେ ଦେଇଛୁଁ ଖଡ଼ିଆର ପାଖର୍ ଲୁହରାପାଲି ଥି। ଇଟା ସଭେ ଆନି ଦେଇଛୁଁ ଇନ୍‌କେ। ଆଉ ସେ ସବକେ ଦେଖିକରି ଖୁସ୍ ହେଇଯାଉଛେ ମୋର୍ ବହେନ୍। ତାର୍ ଇଟା ମାମୁଁ ଘରର୍ ସଭେ ଇଟା ମାନେ ଆସିଛନ୍। ଆଉ ଇଟା ମୋର୍ ବହେନ୍ ଆଉ ତାକର୍ ଘର୍ ଆମର୍ ବନ୍‌ଜୁଆଁକର୍ ସବକେ ନାସ୍ତା ପତର୍ ଦଉଛନ୍। ଇଟା ମୋର୍ କଟାବାଞ୍ଜି ନାନୀ ଏ। ଆଉ ଇଟା ମୋର୍ ମିତିନି, ଇଟା ମୋର୍ ମିତିନି ବସିଛନ୍ ଇନେ। ଅରୁଣ୍ ବି ତାକେ ଭୋକ୍ କରି ଯାଉଥିଲା ନା, ସେ ଛୋଟ୍ ଛୁଆ ଏ, ତ ସେ ନାସ୍ତା କରି ପକଉଛେ। ଆଉ ମୋର୍ ଭିଡିଓ ଯଦି ବି ଆପଣମାନକେ ଭଲ୍ ଲାଗିଥିବା, ଲାଇକ୍ ଆଉ କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଇଟା ଆମେ ସାମାନ୍ ପତର୍ ସବୁ ତାକେ ଆନି ଦେଇଛୁଁ ସମସ୍ତେ, ଶାଢ଼ୀ ମାନେ, ମିଠା ସିଠା, ପିଠା ଆରୁ ରେସ୍ ଲଡୁ, ଲିଆ ଲଡୁ ସବୁ ଇଏ କରି କରି, ଶାଢ଼ୀ ପଟା କରି କରି, ଇଟା ଧାନ୍ 13 ପକେଟ୍ କି କେତେ ପକେଟ୍ କରି କରି ସମସ୍ତେ କରିଦେଇ କରି ତାକେ ସବୁ ଖଞ୍ଜା ପିଞ୍ଜା କରିଦେଲେ ଆର୍ ଆନିଦେଲେ। ତ ଇଟା ସବୁ ହସି ଖେଲି କରି ଖେଇ ପିଇ ସାରଲା କେ ଆମେ ଇଟା କଥାବାର୍ତ୍ତା ହଉଛୁଁ ଗୁଟେନେ। ତାପରେ ଇନେ ଇଟା ମୋର୍ କାକା, ଇଟା ତାକର୍ ଦୁଇ ଜଣ ସମଧି ସମଧିଅନ୍। ଆଉ ଇଟା ମୋର୍ ବହେନ୍‌ର ତାର୍ ଶାଶ୍, ଇଟା ମୋର୍ କାକି। ଆଉ ଇଟା ମୋର୍ କାକି ଡାକୁଛନ୍ ଭାରତୀକେ, ତାକେ ସଫା ସରା କରିଦଉଛନ୍, ଭଲରେ ଥିବୁ, ଭଲସେ ରହବୁ, ଆଉ ମାନି ଗୁନି କରି ଥିବୁ ବଲିକରି ତାକେ କହୁଛନ୍। ଆଉ ରନ୍ଧା ବଢ଼ା କରି କରି ସୁନ୍ଦର୍ କରିଦେବୁ ବଲିକରି ମୋର୍ କାକି ମୋର୍ ବହେନ୍‌କେ ସଁପି ଦଉଛନ୍। ଆର୍ ଦେଖ ସମଧେନ୍, ମୋର୍ ଝିକେ ପାଇଲ ବଲିକରି ତାକେ ସଫି ସରେ କରିଦଉଛନ୍। ଆରୁ ମୋର୍ ବହେନ୍ ଟିକେ ଇନେ ସେ ତାକେ ଛୋଟ୍ ବୟସ୍‌ରୁ ତ ଆମେ ଦେଇଦେନୁ, ତ ସେ କିଛି ନେଇ ଜାନେ ନା, ସେ ଛୋଟ୍ ଛୁଆ ବାରି ହି ହଉଥିସି। ତ ଆପଣମାନେ ବି ଏନ୍ତା ଯେଇଛନ୍ କେଁ, ଏନ୍ତା ଆପଣମାନକର୍ ବହେନ୍‌କେ କେନ୍ କେନ୍ ଆଡ଼େ ଧରିକରି ବୁଲି ବୁଲା ଯାଇଛନ୍ କେଁ ସଭେ, ମତେ କମେଣ୍ଟ କରବାର୍ କହେବେ। ଏନେ ଯେନ୍ଟା ବି ଦୋଷ୍ ଥିଲେ ନେଇ ଧରବେ। ତ ଏ କଥା ଶୁନିକରି ସଭେ ହସୁଥିଲେ ବେଲେ ସେ ଖୁସ୍ ରହବା, ଆର୍ ଏନ୍ତା ସେନ୍ତା ବଲିକରି ସଭେ କହୁଥିଲେ। ଆଉ ଆମେ ଇନେ ବାହାରନୁ, 11 ବାଜିଥିଲା ଆମେ ବାହାରବାରଟା। ତ ଇନେ ଭାରତୀ ଗେଲ କରୁଛେ, ମୋର୍ ବହେନ୍ ନନା ଭାରତୀ, ଇଟା ମୋର୍ କାକି ଟୁକେଲ୍ ଏ, ତାକେ ଆମେ ଆନି ଦଉଛୁଁ, ଆଜି ଆନି ଦେଇଛୁଁ। ଇଟା ସଭେ ଇନେ ଅଛନ୍, ଆଉ ସଭେ ଇଟା କଥାବାର୍ତ୍ତା ହେଇକରି ଯିମୁ ନା ବଲିକରି କଥାବାର୍ତ୍ତା ହେଇକରି ଆମେ ବାହାରା ବୁହୁରି କରୁଥିନୁ। ଇନେ ମୁଇଁ ଚପଲ୍ ପିନ୍ଧିକରି ଯିମୁ ନା କହେଲାକେ ସଭେ ଇଟା ଯଉଛୁଁ। ଏଇନେ ଗାଡ଼ିବାଲା ବି ଇଟା ଡ୍ରାଇଭର୍ ଯଉ ନା କହେଲା, କାଏଁ ବଏଲେ ତାକେ ଅଲଗା ସାଇଡ୍‌କେ ରିଜର୍ଭ ଯିବାର୍ ଥିଲା। ଇଟା ମୋର୍ ନାନୀ ଏ, ମୋର୍ ଖଡ଼ିଆରର୍। ମୁଇଁ ଆର୍ ମୋର୍ ନାନୀକର୍ ଦୁଇ ବହେନ୍ ଆର୍ ମୋର୍ ଦାଦା ଗୁଟେ। ଇଟା ମୋର୍ କାକା, ଇଟା ମୋର୍ ବହେନ୍ ଏ। ତ ଇଟା ଆମେ କଥାବାର୍ତ୍ତା ହଉଛୁଁ ଯିବା କାଜେ ବାହାରନୁ। ତ ଇଛନ୍ ସବକେ ମୋର୍ ବହେନ୍ ଜୁହାର୍ କରି କରି ବୁଲୁଛେ। ମୁଇଁ ତାକେ ଖୁସ୍‌ରେ ଥିବୁ କହେଲି, ଆଉ ଭଲ୍‌ରେ ଥିବୁ ବଏଲି। ସେ ସମସ୍ତଙ୍କେ ଜୁହାର୍ କରି କରି ବୁଲୁଛେ, ଛୋଟ୍ ଛୁଆ ଲେଖେ ହଉଥିସି। ସେଟା ମୋର୍ ଦାଦା ଏ, ଯାହାକେ ଜୁହାର୍ କଲା ଯେ ସେ, ଆରୁ ତାର୍ ମା ବାପାକେ ଜୁହାର୍ କରୁଛେ। ଆଉ ଇଟା ତାର୍ ଡେଢ଼ ଶାଶ୍ ଗୁଟେ ଇଟା ପଛ୍ କରିଛନ୍ ଯେ ବଡ଼ଟା। ସଭେ ତ ଅଧା ଲୋକ୍ ତ ଗାଡ଼ି ଥି ବସି ସାରିଥିଲେ ନା, ତ ସମସ୍ତଙ୍କେ ସେ ଜୁହାର୍ କରି କରି ବୁଲୁଛେ ଇଟା। ତ ଆଜିର୍ କାଜେ ଏତ୍କି ହି, ଯେନ୍ଟା ଭୁଲ୍ ଥିଲେ ନେଇ ଧରବେ। ଆର୍ ସେ ଗୁଟେ ଖୁସ୍ ମିଜାଜ୍‌ର ଲୋକ୍ ଏ ନା ମୋର୍ ବହେନ୍। ତ ଇନେ ମୁଇଁ ରହେଲି। ଜୟ ଶିବ ଶମ୍ଭୁ, ଜୟ ଜଗତ।